ଖାଇ ଖାଇ ଆଛନ୍ତେ। ଏ ବହୁଟୁରି, ଏ ବହୁଟୁରି, କାଁ ସମୁଛୁ ରେ? ମୋର ମୂଲା ଖାଇ, ପକଡ଼ି ଖାଇ, ଇଟିଲି କିଛି, କାଁ କାଁ, ଜଲଦି କର। ସିଙ୍ଗଡ଼ା ଖାଇ, ବରା ଖାଇ, ଚାଉଲ ବରା ଖାଇ, ଗହମ ବରା ଖାଇ। କାଇଁ ତିନେ, କାଁ କାଁ କରବୁ, କାଁ ଯେ ହେନ୍ତା ହଉଛୁ? କାଁ କରବୁ? କାଁ କରବୁ? କାଁ କରବୁ? ନାଇଁ, ନାଇଁ, କାଁ କରବୁ କହ ତ, କାଁ କରବୁ କହ ତ? ନାଇଁ, ନାଇଁ, କାଁ କରବୁ କହ ତ, ମୁଇଁ ଦେଖୁଛେ, କାଁ କରବୁ? କାଁ କରବୁ? କରମୁ? ବୁଝଲ କି ନାଇଁ? ନାଇଁ ବୁଝା, ଆମେ ଏନ୍ତା କଥାବାର୍ତ୍ତା ମାନେ। ଏତେ ଲୋକ ବାକ ବୁଝି ପାରୁଛନ୍ ଆର୍ ଇମାନେ ପୁରା ନାଇଁ ବୁଝୁଛନ୍। ବୁଝୁଛନ୍ ନାଇଁ ଯେ। ମାମୁଁ, ଇତାକୁ ଇଶାରାରେ କହେଲେ ନାଇଁ ବୁଝନ୍, ଡାଇରେକ୍ଟ କହେଲେ ବୁଝବେ ନାଇଁ କାଁ? ଆର୍ ଶିହରୀର ସଙ୍ଗେ ବିହରିବୁ ରଙ୍ଗେ ମକର ଲୋ ମକର। କଣ ଫୁଲାମେ? ଆଜି ଶିହରୀର ସଙ୍ଗେ ବିହରିବୁ ରଙ୍ଗେ ମକର ଲୋ ମକର। ପୂର୍ବ ଭାଗ୍ୟ ଅଟେ ଥିଲା ତୋର ଲୋ ମକର। ହେ ମା ରାଧିକା ବଇଲେ ବୈକି ଘଲୁ। ଆରେ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟେ ଭଣଜା। ତୁମର ଭଣଜା। ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟେ ଭଣଜା। ଆର୍ ତାଙ୍କ ନାମେ କଗୁଣ ପଢ଼ିଲ ଜାନେ ନ କହ ଆଉ ଏ ବାଣୀ। ଏ ମୋର ହୃଦୟ କମ୍ପନ ଗାଉଅଛି ଜାଣ ସଜନୀ ରେ ସଜନୀ। ଏ ମୋର ମନ୍ଦିର ଯାଏ ଲୋ ମକର। ଦେଖିଲୁ ମାମୁଁ, ହଏ ଲୋ, ଇଟା କାଁ ତୁମର ନିଜର ଭଞ୍ଜା? ହଁ, ମୋର୍ ନିଜର ଭଞ୍ଜା। ହଁ ଭଞ୍ଜା। ହଁ ଲୋ। ହେତି ଲାଗି ତ କଥାରେ କହେସନ୍। କାଁ ବୋଲସନ୍? 100 ବାମନ ଖୁଆବୁ ଯାହା, ଆର୍ ଗୁଟେ ଭଞ୍ଜା ବଛରାର ଗୁੜ ଝୁକିରି ପାନ୍ ପିଇବୁ ତାହା। ନାଇଁ ହେଇପାରେ, ହେଲେ ଗୁଟେ କଥା ମକର। କାଣା? ମୋର୍ କାନେ ଇଟା ପଡ଼ିଥିଲେ ଅଲଗା ହେଇଥିତା। ହଁ, ହଁ। ଆମର୍ ନନୀ ଯଦି ଜାନି ଜୁନା ଗଲେ ବଏଲେ, ହଁ। ତାକର୍ ଦା ଘରକେ କହିଦେସନ୍। ହଁ। ଆର୍ ଆମର୍ ନନୀ ଆଉଥିବେ ଲୋ, ଆର୍ ତାକର୍ ଦା ଘରକେ ଯଦି କହିଦେଲେ ବଏଲେ, ହଁ। ବଡ଼ା ଅନର୍ଥ ହେଇଯିବା। ହେନ୍ତା ହେଲେ ନାଇଁ କହେବ ତମ ନନୀ କେ? ହଁ ଲୋ। ମୁଇଁ ଲୁକି ଦଉଛେଁ। ତମେ ବାରିଆଡ଼େ ଲୁକି ଦେଇଥ। ହଏ, ହଏ। ଦେଖ ଥିନ, ନାଇଁ କହେବ ନା ଗୋ। ମାମୁଁ ଗୋ, ଏ ପିଲା। ଏ କଲି ଭାଞ୍ଜି। ମୋର୍ ବହୁ କେ ଦେଖଲ କାଏଁ ବୋଲୁଛେ? ତମର ବହୁ? ହଏ। କେ ଜାନଛେ ମା, କେନ୍ ଗଲାନ ଯେ? ଆଁ? ବନ୍ଧ ଆଡ଼େ ଝାଡ଼ା ଯିମି ବୋଲୁଥିଲେ ତ। ସତେ ଗୋ? ହଏ, ହଏ। ଚିହ୍ନି ଦେଖବା? ଦେଖିଛେ ବୋଲେ କହିଦିଅ ନାଇଁ ଯେ ବୋଲୁଛେ। ନାଇଁ ବୋଲି ଯେ। ମା ଗୋ, ମୁଇଁ ଯେ ଇ ଗାଁ ଚାରି ତରା କିନ୍ଦ୍ରି, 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 କିନ୍ଦ୍ରି କେତେ ନୁଲିଛେ ଜାନଛ କେଁ? କେତେ ନୁଲନ? ହଏ। ଆହା, କେନ୍ କୁକୁରା କୁକୁରି ଗୁଡ଼ାରେ ଅଛେ କାଁ ରେ? କୁକୁରା ଗୁଡ଼ା କାହିଁ ଯିବେ ମୋର୍ ବହୁ? କେ ଜାନେ କୁକୁରା ଚୁନି। ହେନ୍ତା ବର। ହଏ। ବରା ସତେ ନାଇଁ ଦେଖବାର କେଁ ତମେ? ନାଇଁ ବୋଲି। ହାଁ? ହଏ। ମାମୁଁ ଗୋ। ଆରେ ମାମୁଁ ଗୋ ମୋର। ଆରେ ଲାଗୁଛ ଡର। ନାଇଁ ଯା, ନାଇଁ ଯା। ଆରେ କାହିଁ ଗଲା ବହୁ ମୋର? ଆର୍ କହ କହ ମାମୁଁ ମୋର, କହ କହ ମାମୁଁ ମୋର, ଏ ଚିହ୍ନା ହେଇଛେ ଘର। ଏ ବାଜେ ଦି ଛିନା ହେଇଛେ ବଲ ମତେ ନାଇଁ ଡାକିଥିତୁ। ମା, ତମକେ କାଣା ଡାକମି ଗୋ? ତମର ମନ ତ ଇନେ ସେନେ, ଇନେ, ଇନେ, ଇନେ ନାଇଁ ହେଲେ ସେନେ, ସେନେ ନାଇଁ ହେଲେ ସେନେ। ମତେ ଡାକିଥିତୁ ବଲେ କେତେ କାମ ଧାମ ହେଇଥିତି ତୋରଟା। ଗୁଟେ ମିତିରି ତମେ ଚାଲି ନାଇଁ, ତମେ ଇନେ ସେନକେ, ଇନେ ସେନକେ ଖାଲି ଡେଗି ଜାନସ। ସତେ ଗୋ, ତମର ଆଗୋ ମାମୁଁ। ଓ। ପିଲା ସତେ ନାଇଁ କି? ଆରେ ମାମୁଁ ଗୋ ମୋର। ଆରେ ଲାଗୁଛେ ଡର। ନାଇଁ ଡର, ନାଇଁ ଡର, ନାଇଁ ଡର। ଆରେ ମାମୁଁ ଗୋ ମୋର ଲାଗୁଛେ ଡର, କାହିଁ ଗଲା ବୋହୂ ମୋର? ଆରେ କହ କହ ମାମୁଁ ମୋର, କହ କହ ମାମୁଁ ମୋର, ଏ ଚିହ୍ନା ହେଇଛେ ଘର। ଆରେ କହ କହ ମାମୁଁ ମୋର, କହ କହ ମାମୁଁ ମୋର, ଏ ଚିହ୍ନା ହେଇଛେ ଘର। ଆରେ କହ କହ ମାମୁଁ ମୋର, କହ କହ ମାମୁଁ ମୋର, ଏ ଚିହ୍ନା ହେଇଛେ ଘର। ହେନ୍ତା ହେଲେ ମୋର୍ ବହୁକେ ଡାକସି ନ ଗୋ ପିଲା। ଯେ ବହୁ ଲୋ! କାଁ ହେଲା ଲୋ ନନୀ? ଇ ଘରେ ଥାଇ କରି ବି ଏନ୍ତା କରି ଚମକେବ କାଁ? ମା ଗୋ, ଦେଖ ତ ତମେ ଘରେ ଅଛ, ଆର୍ ମୁଇଁ ଆର୍ ମାମୁଁ ହେଇକରି ଇ ଗାଁର ବନ ଚାରି ତଲା ଯାଇକରି ଖୋଜୁଛୁ, କେନୁ ପାଇବ? ହେନ୍ତା କେଁ? ହଏ। ଯେ ନନୀ ଲୋ, କାଁ ହେଲା ଏନ୍ତା ହେଇ ରଡୁଛ ଲୋ? ଏ ଆସ ତ କମି ଆସ। କାକା? ମା ତ ଏ ରିସ୍ମି ଆସ। ନାଇଁ ଲୋ ବନି, ରିସ୍ମି ନାଇଁ କହେ। ଯେ ଆମର ଘର ଆଜି କେନ୍ତା କିରି କିରି ପିଠା ପିଠା ମଡ଼ା ମଡ଼ା ଜୁକା ଜୁକା କରି ଯାଉଛେ ବୋଲୁଛେ। ଏ ନନୀ, କାହାକେ ନାଇଁ କହେବ ବୋଇଲେ କହେମି। ଆଇ କାଁ ହେଇଛେ ଜାନିଛ? କାଁ ହେଇଛେ? ସେ ଦୁତି ମକର ନାଇଁ କାଁ ଲୋ, ତାକର ପୁଅକେ କି ଝିଅକେ ବିହା କରବେ ଯେ, ସେମାନେ ଆଇଥିଲେ। ବୋଇଲେ ପିଠା ମଡ଼ା ଆନି ଦେଇଥିଲେ, ହେତି ଲାଗି ଲୋ ବନି। ମା, ମତେ ରଖି ଦେଇଛ କି ନାଇଁ ବୋଲୁଛେ? କାଣା ରଖି ଦେଇଛେ? ପିଠା ମଡ଼ା। ହଁ, ରଖି ଦେଇଛେ। ଖର୍ଚା ଖାଇଦେଲେ ନ ରେ। ଖାଉରିଟା ତ, ଲଲାହିଟା। ରଖି ଦେଇଛେ, ଖାଇବ, ଗିଲିବ। ଏ ମକର ଗଲେ ନ କି ଅଛନ୍ ତାଲି ଲୋ? ଅଛନ୍ ତାଲି ଲୋ, ଆମର ବାଡ଼ିଆଡ଼େ ଲୁକି ଦେଇଛନ୍, ତମେ ଯେନ୍ ଚାବି ଦେଇଥିଲ ବୋଇଲେ, ତମକୁ ଡରି କରି ଲୁକି ଦେଇଛନ୍। ଆର୍ ତମେ ଆସଲେ ପରେ ତମକୁ ଦେଖିବେ, ବୋଇଲେ ହେତିର୍ ଲାଗି ତମେ ଡାକଲେ ପରେ ଆଇବେ, ଆର୍ ତମେ ଡାକ ଯେ ଆସବେ ଲୋ ବନି। ହେନ୍ତା କେଁ? ହଁ, ହଁ। ବୋଇଲେ ଡାକ ଦଉଛେ ସେ। ଯେ ମକର ଲୋ! ଏ ମକର! ଏ ଭାଇ, କାଇ ସବ୍ ବଡ଼ ବଡ଼ ମୁଲା କେ ତାର୍ ଆଁଖି। ନନୀ ଲୋ, ଭଲ୍ କରି ଡାକଲ ଯେ, ତମେ ଡାକଲେ ଯାଇକରି ଆଇବି। ହେନ୍ତା କାଁ? ହଁ, ହଁ। ଡାକୁଛେ ବୋଇଲେ ଭାଇ କାଇ ଡରି ମରୁଥିବା। ହଁ ଲୋ ନନୀ। ଯେ ନା ଲୋ, ଦୁତି ମକର ଲୋ। ୱା, ୱା। ଏ ମକର ଗୋ। କାଣା କେ ଚିଲାସ ଲୋ ଗୋ? ଏ, ତମକେ ଉଲିଗିଟେ ହେଉଛେ। ଦେଖୁଛ ଲୋ, ତମ ନନୀର ଚଲନ ଦେଖ। ଏତେ ଦିନ ଗଲାନ, ମୁଇଁ ତମକୁ କେତେ ଦିନ ସେକାସି ଯେ ଘରକେ କେନ୍ କୁନୁଆଟେ ଆଇଲେ ପାନ୍ ଗଡ଼େ ଦେବ, ମୁଡ଼ିଆଟେ ମାରବ ବଲସି, ବହୁଟି ଖାଲି ଖାଇବାଟା ଶିଖିଛ, ମୁଡ଼ିଆଟେ ମାରି ନାଇଁ ପାରୁଛ। ଦେ ବହୁଟିକେ, ଇ ବହୁଟି କାଲକେ ଗଲା। ମୁଡ଼ିଆ ମାର, ମୁଡ଼ିଆ ମାର। ଏ ମାରୁଛେ। ମାର। ଇ ବହୁଟିର ଚଲନ ବେଲେ ଟିକେ ନେ, କାଲକେ ଖଟି ଯିବା। ଆର୍ ଚଲନ ଟିକେ ନାଇଁ ଜାନିଛେ। ଏ, ଭଲେ ଥ, ତଲେ ଥ, ମଇ ଖ ମଲମଲଉଥ, ଦହି ଖ ଦଲଦଲଉଥ। ହେନ୍ତା କେ ନାଇଁ ହେଇପାରେ। ଇ ବହୁଟିରେ ଛାଡ଼ ହେଲେ ମୁଇଁ ଛାଡ଼ ହେଇ ପଲା କାଁ ସେ ବୋଲୁଛୁନି। ଏ, ଭଲେ ଥ, ତଲେ ଥ, ମଇ ଖ ମଲମଲଉଥ, ଦହି ଖ ଦଲଦଲଉଥ, ଥଣ୍ଡା ଖ ତଲତଲଉଥ, କୁକୁର ଖ କରକରଉଥ, ଆର୍ ଯେତେବେଲେ ଦେଖିଲେ ଆମର ଦେବେନର ସାଙ୍ଗେ କିନ୍ଦ୍ରୁଥ। କାଲ, ଇମାଗୋ, ଇମାଗୋ। କାଁ ହେଲା ଲୋ, ଇ ବସେଇ ବୁସାକରି ନେବା ବୋଲଛେଁ ତମକୁ। ଆମେ ନାଇଁ ବସୁ। ବୁଲଟ୍ ରେ ବାବୁ ରେ, ମୋର୍ ବୁଲଟ୍ ରେ ବାବୁ। ଯେ ଏ ମକର। ଉଆ, ଉଆ। କେବେ ରେ କି କାଲେ ରେ, କେନ୍ତା ଡକରେ ପଳେଇ ଆଇଲା ବୋଲୁଛେ। ଇଏ ମା, କାହିଁ ଆଇଛେଁ ତୁମେ ନାଇଁ ଜାନବା? ନାଇଁ ତ। ହେ, ତୁମର ବହୁକେ ପଚର ତ କାହିଁ ଆଇଛେଁ ଯେ? ଏ ମକର ଘରେ କାହିଁ ଆଇଛ ଲୋ? କାହିଁ ଆଇଛନ୍? କିଛି ନାଇଁ ଲୋ ବନି, ଆମକେ ଦେଖି ଆଇଥିଲେ। ମା, 4 ବରଷ ହେଲାନ ଭାଇ ଖାଇ ଖଟି ଯିବା, ଫୋନଟେ ନାଇଁ କି ଫାନଟେ ନାଇଁ। ଆର୍ ଆଜି ପରେ ଭାଇ କାଇ ଦେଖି ଆବା ଯେ ମୋର୍ ମତେ ଠକୁଛ। ହେନ୍ତା ନାଇଁ। ହେନ୍ତା ନାଇଁ ଲୋ ବନି। କେନ୍ତା ଯେ? ତାକର ପୁଅକେ କି ଝିଅକେ ପରେ ବିହା କରୁଛନ୍ ଯେ, କାର୍ଡ ଦେଇ ଆଇଥିଲି ଲୋ। ଆର୍ ତାକର ଗାଡ଼ି ପରେ ଅଟକି ଗଲା ଯେ ଆମର ଘରକେ ଇଟା ପଲେଇ ଆଇଲି। ନା ଲୋ। ହଏ ଲୋ, ହେତି ଲାଗି ତ ଆଇନୁ ଲୋ, ମିତା ମାର ସାତ ଘର ପାଖେ ଅଛନ୍ ବଏନୁ, ଆର୍ ଯାଉଁ ଗୋ ଯିମା ବଏନୁ, ଯେନ୍ତା ହେଟା ଗାଡ଼ି ଫେର୍ ରିଜର୍ଭ କନୁ, ଆର୍ ରିଜର୍ଭ କରିକିରି ଆଇଛୁଁ। ସତେ ଲୋ? ସତେ ଲୋ ବନି। ମତେ ବିଶ୍ୱାସ ନି ଲାଗ୍ବା। ନାଇଁ ଲାଗବାର୍? ନାଇଁ। ହେଲେ ଗୁଟେ କଥା ଲୋ ବନି। କାଁ ହେଲା ଲୋ? ମତେ ଯଦି ସତ୍ କରିକରି କହବ, କାହାକେ ନାଇଁ କହବ ବୋଲେ କହେମି। ମା, ମୋର୍ ବହୁର କଥା ମୁଇଁ କାହେ କହିଯିମି ଗୋ ପିଲା? ଯେ ସତ୍ କନ? ହଁ, ସତ୍ କରି। ସତ୍ କଲ ତ? ହଁ। ସେ କାହ୍ନୁ ନାଇକା ମତେ ଯେନ୍ ମାଇଁ ବୋଲସନ୍, ସେ ପିଲା ଲାଡ଼େ କହେଲେ କି ଗେଲେ କହେଲେ, ମୁଇଁ ମୋର୍ ମାଇଁକେ ଭଲ୍ ପାଉଛେଁ। ଆର୍ ଜୋ ଆନିଦେବ ବୋଲେ ତାକର୍ କଥା ଧରି କରି ଦେଖ ତ, ହାଇ ଖାଇ ଆଛନ୍ ଯେ। ଏ ବହୁଟୁରି, ଏ ବହୁଟୁରି, କାହାକେ ସମଝୁ ରେ? ମୋର୍ ମୂଲା ଖାଇ, ପକଡ଼ି ଖାଇ, ଇଟିଲି କିଛି, କାଁ କାଁ, ଜଲଦି କର। ସିଙ୍ଗଡ଼ା ଖାଇ, ବରା ଖାଇ, ଚାଉଲ ବରା ଖାଇ, ଗହମ ବରା ଖାଇ। କାଇତି ନେ, କାଁ କାଁ କରବୁ କାଁ ଯେ ହେନ୍ତା ହଉଛୁ? କାଁ କରବୁ? କାଁ କରବୁ? କାଁ କରବୁ? ନାଇଁ, ନାଇଁ, କାଁ କରବୁ କହ ତ, କାଁ କରବୁ କହ ତ? ନାଇଁ, ନାଇଁ, କାଁ କରବୁ କହ ତ, ମୁଇଁ ଦେଖୁଛେଁ, କାଁ କରବୁ? କାଁ କରବୁ? କରମୁ? ଏ ମା ରାଧିକା ବଇଲେ ପଳାରେ ଦୂତୀ, ଆର୍ ଦେଖି ତୋର ଗୀତି ଲାଗଇ ଭୀତି। ଏ ମା ରାଧିକା ବଇଲେ ପଳାରେ ଦୂତୀ, ଆର୍ ଦେଖି ତୋର ଗୀତି ଲାଗଇ ଭୀତି, ଲାଗଇ ଭୀତି। ଆର୍ ପର ପିରତି ଅଟେ ବିଷ ପରି। କିଏ କହେଲା? ଆର୍ ପର ପିରତି ଅଟେ ବିଷ ପରି। ଆର୍ ପର ପ୍ରୀତି କରି ଅହଲ୍ୟା ନାରୀ ଗଇଲା ପାଷାଣ। ସେ ତ ରଖିଗଲା କଥା ଗଇଲା ପତିକା ଦୂତିକା ଲୋ ଦୂତିକା। କାଇଁ କାଇଁ ପର ପିରତି ବିଷମରେ ଦୂତିକା। କାଇଁ କାଇଁ ବଲେ ଉତ୍ପାତ ମରି ଯାଇତନ ପୁଟ ମୋର କାଇଁ କାଇଁ। ଆର୍ ସ୍ୱାମୀର ଆତ୍ମାକେ ନାଇଁ କରବୁ ନା, ଖାଲି ଉଲେଇ ଖେଲେ ନାଇଁ କହିଲେ, ଓ ହାଇ ଖାଇ। ନିଜର ସ୍ୱାମୀକେ କେନ୍ତା ପ୍ରକାର ସେବା କରାଯାଏସି ଜାନିଛ? କଥାରେ ଅଛେ ପରେ, ପତି ଗୁରୁ ପତି ପରମ ବାନ୍ଧବ, ପତି ସେବା ନାରୀ ଧର୍ମ, ପତି ଗତି ମୁକ୍ତି ଅର୍ଚ୍ଚନା ରେ ମତି ଅର୍ପି କରୁଥିମୁ କର୍ମ। ହେନ୍ତା ଲୋ ଭାଇ ଖାଇ, ଆର୍ ସ୍ୱାମୀର ଆତ୍ମାକେ ନାଇଁ କରବୁ ନା। ମୋର୍ ଘରେ ତାର୍ କୌଣସି ଜିନିଷ ଦରବଟା ମାନେ ସବୁ ସମ୍ପୂର୍ଣ୍ଣ କରିଦେସି। ପତ୍ରେ ଯହ କେନ୍ଟା ବି ଉନା ନାଇଁ କରେ। ଆର୍ ତମେ କାଣା ହେନ୍ତା କହୁଛ? ଆର୍ ସ୍ୱାମୀ ଆତ୍ମାକେ ନାଇଁ କରବୁ ଉନା ରେ ଶୁନ୍। ଆର୍ ଦୂତୀ ନ ବିନା ଲୋ ଶୁନ୍, ଦୂତୀ ନ ବିନା। ଏ ରାନୀ, କେନ୍ତା ଉତ୍ପାତ ମରି ଯାଉଛନ୍ ଦେଖ ତ। ନାଇଁ କାଁ? ନନୀ ଲୋ, ଇ ମାମୁଁ ଘରେ ଯାହା କରିଛନ୍, ଇ ଭାଇ ଖାଇ ତାହା ହଉଛନ୍। ପଦେ ନାଇଁ କହେ, ଆର୍ ସ୍ୱାମୀର ଆତ୍ମାକେ ନାଇଁ କରବୁ ନା। ଭାଇ ଖାଇ। ଆର୍ ସ୍ୱାମୀର ଆତ୍ମାକେ ନାଇଁ କରବୁ ନା ରେ ଶୁନ୍, ଦୂତୀ ନ ବିନା। ଆର୍ ତତେ କରୁଛେ ବର ମର ମୁନା। ଆର୍ ତତେ କରୁଛେ ବର ମର ମୁନା ରେ ଶୁନ୍, ଦୂତୀ ନ ବିନା। ବୋଲେ ଭାଇ ଖାଇ, ନିଜର ସ୍ୱାମୀ ଥାଇକରି ଅଲଗା ପୁରୁଷ ନେ ଯେ ଏନ୍ତା ସମ୍ପର୍କ ରଖସି, କାଣା ହେସି ଜାନିଛ? କାଁ ହେସି, କାଁ ହେସି? କାଁ ହେସି? ଆର୍ ପତି ଛାଡ଼ି ପର ପୁରୁଷ, ଯେ କରେ ତା ନରକେ ବାସ ଲୋ, ଯେ କରେ ତା ନରକେ ବାସ। ଆର୍ ନାରୀ ଚମକଲା ସଂସାର, ନାରୀ ସବୁ ଘର ସୁନ୍ଦର ଲୋ, ନାରୀ ସବୁ ଘର ସୁନ୍ଦର। ଆର୍ ପତି ଛାଡ଼ି ପର ପୁରୁଷ, ଯେ କରେ ତା ନରକେ ବାସ ଲୋ, ଯେ କରେ ତା ନରକେ ବାସ। ଆର୍ ନାରୀ ଜନ୍ମ କଲା ସଂସାର, ନାରୀ ସବୁ ଘରେ ସୁନ୍ଦର ଲୋ, ନାରୀ ଥିଲେ ଘରେ ସୁନ୍ଦର। କାଁ କରବା, ଇଆଡ଼େ ତ ଚାଲିଛେ ମକର ଲୋ, ହେନ୍ତା ନାଇଁ ସେ। ମୋର୍ ଗୁଟେ କଥା ଶୁନ, ନିଜର ସ୍ୱାମୀ ଥାଇକରି ଯଦି ଅଲଗା ପୁରୁଷନେ ଏନ୍ତା ସମ୍ପର୍କ ରଖବ ବଇଲେ, ନିଜର ସ୍ୱାମୀର ଆୟ ସହାନି ଜାଣିଛ। ଏ ମା, ଅଧା ଦିନିଆ ହେଇଯାଏସନ୍। ହଲେ ମକର, ଆର୍ ପତି ଛାଡ଼ି ପର ପୁରୁଷ, ଯେ କରେ ତା ନରକେ ବାସ ଲୋ, ଯେ କରେ ତା ନରକେ ବାସ। ଆର୍ ନାରୀ ଜନ୍ମ କଲା ସଂସାର, ନାରୀ ସବୁ ଘର ସୁନ୍ଦର ଲୋ, ନାରୀ ସବୁ ଘର ସୁନ୍ଦର। ଆର୍ ସଂସାର ନାଇଁ ଚଲେ ନାରୀର ବିନା। ଆର୍ ସଂସାର ନାଇଁ ଚଲେ ନାରୀର ବିନା ରେ ଶୁନ୍ ଦୁତିନ ବିନା। ଆର୍ ତତେ କରୁଛେ ବାରମ୍ବାର ମନା। ଆର୍ ତତେ କରୁଛେ ବାରମ୍ବାର ମନା ରେ ଶୁନ୍ ଦୁତିନ ବିନା। ପଟେ ହେଲ୍ ମରିଆ ତୁମ ଭାଇ ଖାଇ। ଓଲୋ ଭାଇ ଖାଇ, ଇ ନାରୀ ଯଦି ଚାହେବା, ଇ ସଂସାର କାଣା ହେବା ଜାନିଛ? ଆର୍ ଚାହିଁଲେ ନାରୀର ମନ, କ୍ଷଣକେ ସଂସାର ଚୂନ ଲୋ, କ୍ଷଣକେ ସଂସାର ଚୂନ। ଆର୍ ଚାହିଁଲେ ନାରୀ ମନ, କ୍ଷଣକେ ସଂସାର ଚୂନ ଲୋ, କ୍ଷଣକେ ସଂସାର ଚୂନ। କି ନାରୀ ଲାଗି ଲଙ୍କା ହେଲା ଚୁନା। ଆର୍ ନାରୀ ଲାଗି ଲଙ୍କା ହେଲା ଚୁନା ରେ ଶୁନ୍ ଦୁତିନ ବିନା। ଆର୍ ସ୍ୱାମୀର ଆତ୍ମାକେ ନାଇଁ କରବୁ ନା। ଆର୍ ସ୍ୱାମୀର ଆତ୍ମାକେ ନାଇଁ କରବୁ ନା ରେ ଶୁନ୍ ଦୁତିନ ବିନା। ଓଇ ଖାଇ। ନନି ଲୋ, ଇଟା କାଣା ଦେଇଛନ୍ ରଥ, ଦେଖମା ରହିଥ। ଏଟା କାଣା ଦେଇଛେ? ମୁଦି ଦେଇଛେ, ମୁଦି, ମୁଦି। ହେ ମୁଦି ପିନ୍ଧଲେ ବୁଦ୍ଧି ହେସି। ହେ ମୁଦି ପିନ୍ଧଲେ ବୁଦ୍ଧି ହେସି। ପିନ୍ଧ, ପିନ୍ଧି ଦିଅ। ଭାଇ ଖାଇଟା ମୁଦି ଦେଇଛ। ପଟା ମୋର ବି ଯାବାର। ହଲୋ ଭାଇ ଖାଇ। ଇ ନାରୀ କାଣା କରି ପାରସି ଜାନିଛ? ଆର୍ ଗୁଟେ କାହାଣୀ ଶୁନିଛ? ଆର୍ ଅନୁସୟାର ସତୀ ପଣ, ଦେଖିବୁଟି ରାମାୟଣ ଲୋ, ଦେଖିବୁଟି ରାମାୟଣ। ଆର୍ ଅନୁସୟାର ସତୀ ପଣ, ଦେଖିବୁଟି ରାମାୟଣ ଲୋ, ଦେଖିଛି କି ରାମାୟଣ? ମାମୁଁ ଗୋ, ଦିନେ କେନ୍ତା ହେଇଥିଲା ଜାନିଛ ମକର? ଦିନେ ଅନୁସୟା ସତୀଙ୍କୁ ସେମାନେ ବିଶ୍ୱାସ କଲେ। କେନ୍ତା ପ୍ରକାର ଜାନିଛ? କେନ୍ତା ପ୍ରକାର? ବିଶ୍ୱାସ କରିଥିଲେ ଯେ ବ୍ରହ୍ମା, ବିଷ୍ଣୁ ଏବଂ ମହେଶ୍ୱର। ସେମାନେ ବିଶ୍ୱାସ କଲେ। ହେଲେ ଅବିଶ୍ୱାସ କିଏ କଲେ ଜାନିଛ? କିଏ ଲୋ, କିଏ? ସେ ଲକ୍ଷ୍ମୀ, ସରସ୍ୱତୀ ଏବଂ ପାର୍ବତୀ। କାଁ ବୋଲି ଅବିଶ୍ୱାସ? ସେ ବ୍ରହ୍ମା, ବିଷ୍ଣୁ ଏବଂ ମହେଶ୍ୱରଙ୍କର ତାଙ୍କର ତିନି ପତ୍ନୀ ବୋଇଲେ, ହେ ଅନୁସୟା ସତୀ ଗୁଟେ କାଁ ସତୀର ସତୀ? ସତୀ। ଯେ ହେତାକେ ତମେ ସତୀ ବୋଲି କହୁଛ। ଆର୍ ଆମର୍ ନୁ ଆର୍ କେହେ ସତୀ ନାଇଁନ ବୋଇଲେ। ଯେତେବେଲେ କହିଲେ, ବ୍ରହ୍ମା, ବିଷ୍ଣୁ, ମହେଶ୍ୱର ସେମାନେ ତ ବିଶ୍ୱାସ କରିଥିଲେ, ସେମାନେ ପରୀକ୍ଷା କରିଗଲେ। କାଁ ବୋଲି ପରୀକ୍ଷା କଲେ? ଯେତେବେଲେ ପରୀକ୍ଷା କରିଗଲେ, ଯୋଗୀ ବେଶ ଧାରଣ କଲେ, ଆର୍ ଅନୁସୂୟା ସତୀଙ୍କର ପାଖକେ ଗଲେ। ହେନ୍ତା କାଁ? ସେ ତାଙ୍କୁ ବଏଲେ ଯେ, ହଁ। ଭିକ୍ଷା ଯେତେବେଲେ ମାଗଲେ, ଅନୁସୂୟା ସତୀ ଅନ୍ନ ଭିକ୍ଷା ଦେଲେ। ହଏ, ହଏ। ଅନ୍ନ ଭିକ୍ଷା ଯେତେବେଲେ ଦେଇଛନ୍, ହଁ। ସେମାନେ, ହଁ। ଶାନ୍ତି ନାଇଁ ହୁଅ ବଏଲେ। ଏ ମା, ଆର୍ କାଁ ଭିକ୍ଷାରେ ସେ ଶାନ୍ତି ହେମୁ ବଏଲେ? କେନ୍ ଭିକ୍ଷାରେ ଶାନ୍ତି ହେମୁ ବଏଲେ ଜାନିଛ? ହଁ ତ। ତୁମେ ଉଲଗ୍ନ ହବ, ତୁମେ ବସ୍ତ୍ରହୀନ ହବ, ଆର୍ ତୁମର ଦୁଇ ସ୍ତନରୁ ଯଦି ଆମକୁ କ୍ଷୀର ପାନ କରେଇ ପାରବ ବଏଲେ, ଆମେ ଶାନ୍ତି ହେମୁ ବଏଲେ ସେ ବ୍ରହ୍ମା, ବିଷ୍ଣୁ ଏବଂ ମହେଶ୍ୱର। ଏ ଅନୁସୂୟା ସତୀ ହଁ କଲେ? ହଁ କଲେ। ହଁ। ତାଙ୍କର କେତେ ସତୀପଣ ଥିଲା ତମେ ନାଇଁ ଜାନି ପାର। ହଁ ତ। ଯେତେବେଲେ ହେନ୍ତା ବଏଲେ ତମେ ଉଲଗ୍ନ ହବ, ହଁ। କିମ୍ବା ବସ୍ତ୍ରହୀନ ହବ, ଆର୍ ଆମକୁ କ୍ଷୀର ଯଦି ପିଏଇ ପାରବ ତମର ଦୁଇ ସ୍ତନରୁ, ହଁ। ତାପରେ ଯାଇକରି ଆମେ ଶାନ୍ତି ହେମୁ ବଏଲେ, ହଁ। ସେ ଟାଇମରେ କେନ୍ତା କଲେ ଜାନିଛ? କେନ୍ତା କଲେ? ସେ ବ୍ରହ୍ମା, ବିଷ୍ଣୁ ଏବଂ ମହେଶ୍ୱରଙ୍କୁ ସେମାନେ ଛୋଟ ଛୋଟ ବାଳକ କରିଦେଲେ, କିମ୍ବା ଛୁଆମାନେ ଯେତେବେଲେ ରଙ୍ଗୁଥିସନ୍, ହଁ। ବୁଦ୍ଧି ଜ୍ଞାନ କିଛି ନାଇଁ ଜାନନ୍, ହଁ। ସେନ୍ତା କରିଦେଲେ। ତାରପରେ କେନ୍ତା ହେଇଛେ ଜାନିଛ? କେନ୍ତା ଲୋ? ଯେତେବେଲେ କ୍ଷୀର ପିଆଲେ, ହଁ। ସେ ବ୍ରହ୍ମା, ବିଷ୍ଣୁ, ମହେଶ୍ୱରଙ୍କର ବୁଦ୍ଧି ବଣା ହେଇଯାଇଥିଲା। ହଁ। ସେଇ ଟାଇମରେ ସେନ୍ତା କଥା ଲୋ। ହଁ, ହଁ। ମକର, ଆର୍ ଅନୁସୂୟା ସତୀପଣ ଦେଖିବୁଟି ରାମାୟଣ ଲୋ, ଦେଖିବୁଟି ରାମାୟଣ। ଆର୍ ଅନୁସୂୟା ସତୀପଣ ଦେଖିବୁଟି ରାମାୟଣ ଲୋ, ଦେଖିବୁଟି ରାମାୟଣ। ଆର୍ ବ୍ରହ୍ମା ବିଷ୍ଣୁ ଶିବ ଗଲେ ବନା, ଖାଇ ଖାଇ। ଆର୍ ବ୍ରହ୍ମା ବିଷ୍ଣୁ ଶିବ ଗଲେ ବନାରେ ଶୁନ୍ ଦୂତୀ ନବୀନା। ଆର୍ ତତେ କରୁଛେ ବାରମ୍ବାର ମନା। ଆର୍ ତତେ କରୁଛେ ବାରମ୍ବାର ମନାରେ ଶୁନ୍ ଦୂତୀ ନବୀନା। ଆର୍ ସ୍ୱାମୀର ଆତ୍ମାକେ ନାଇଁ କରବୁ ନା। ଆର୍ ସ୍ୱାମୀର ଆତ୍ମାକେ ନାଇଁ କରବୁ ନା ରେ ଶୁନ୍ ଦୂତୀ ନବୀନା। ଚ ମରି ଯା ଭାଇ, ମୋଟା ମରି ଯା, ତୋର ଭାଇ ଯା, ପୁରା ତ ମରି ଯାଉଛି ଏକବାର। ହଏ, ହଏ, ନାଇଁ କହେ ଏକବାର। ଓଲୋ ଭାଇ ଖାଇ, ଆରେ ନାଇଁ ଭାଙ୍ଗ ମୋର୍ ସତୀପଣ, କହୁଛି ରେ ଦୂତୀ ଶୁଣ ଲୋ, କହୁଛି ରେ ଦୂତୀ ଶୁଣ। ଆର୍ ନାଇଁ ଭାଙ୍ଗ ମୋର୍ ସତୀପଣ, କହୁଛି ରେ ଦୂତୀ ଶୁଣ ଲୋ, କହୁଛି ରେ ଦୂତୀ ଶୁଣ। ଆର୍ ଥିଲା ଏକ ମହାସତୀ, 7 ଦିନ 7 ରାତି ଲୋ, 7 ଦିନ 7 ରାତି। ଆରେ ଏକ ରାତି କରିଥିଲା ସିନା, ଆରେ ଏକ ଦିନ କରିଥିଲା ସିନା ରେ ଶୁନ୍ ଦୂତୀ ନବୀନା। ଆର୍ ତତେ କରୁଛେ ବାରମ୍ବାର ମନା। ନାଲେ। ଆର୍ ତତେ କରୁଛେ ବାରମ୍ବାର ମନା ରେ ଶୁନ୍ ଦୂତୀ ନବୀନା। ଓଇ ଖାଇ। ଆରେ ଭାଇ ଖାଇ, ଇ ନାରୀ ଯେତେବେଲେ ଅସତୀ ହେଇଯିବା, ଇ ସଂସାର କାଣା ହେବା ଜାନିଛ? ଇ ସୃଷ୍ଟି କାଣା ହେବା ଜାନିଛ? ଇ ପୃଥିବୀ କାଣା ହେବା ଜାନିଛ? ଆରେ ନାରୀ ଯେବେ ହେବ ସତୀ, ରସାତଳ ହେବ ଧରିତ୍ରୀ ଲୋ, ରସାତଳ ହେବ ଧରିତ୍ରୀ। ଆର୍ ନାରୀ ଯେବେ ହେବ ସତୀ, ରସାତଳ ହେବ ଧରିତ୍ରୀ ଲୋ, ରସାତଳ ହେବ ଧରିତ୍ରୀ। ଆର୍ ମୂର୍ଖ ବିପିନ ରୋଗେ ରଚନା। ଓଇ ଖାଇ। ଆର୍ ମୂର୍ଖ ବିପିନ ରୋଗେ ରଚନାରେ ଶୁନ୍ ଦୂତୀ ନବୀନା। ଆର୍ ତତେ କରୁଛେ ବାରମ୍ବାର ମନା। ଓଇ ଖାଇ। ଆର୍ ତତେ କରୁଛେ ବାରମ୍ବାର ମନାରେ ଶୁନ୍ ଦୂତୀ ନବୀନା। ଆଇଲାନ ହେଲାନ, ଆର୍ ଯ ଫିରି ଯନ। ସତେ ନାଇଁ ଯାଅ କାଁ କହ ତ? ନାଇଁ ଯାଉ ଆମେ। ନାଇଁ ଯାଉ, ବିଲକୁଲ ନାଇଁ ଯାଉ। ନାଇଁ ଯାଅ? ନାଇଁ। ଦେଖ ଭାଇ, ନାଇଁ, ନାଇଁ ବୋଲୁଛ, ମୁଇଁ କେତେ ଆଶାରେ ଆଇଥିନି। ଶିର ଲକ୍ଷ୍ମୀ ଗୁଡ଼ା ଠେଲଉଛ, ଆଜ୍ ନି ହେଲେ କାଲ୍ ପସ୍ତାବ, ଇ ଦୁତିର କଥା ମନେ ହେତାବ। ଏ ମା, ଶୁଣି ରାଧି କାନ ଦେ ରେ ଗୁତର। ଆର୍ ଗଲା ବାଟେ ତତେ ମାରୁ ଟେକର ମା, ଘିଚିବା ବୁଢ଼ା ଘୁଡ଼ାର।